Welcome to Smile King YouTube channel. ଆଶା କରୁଛେଁ ଆପଣମାନେ ଭଲସେ ଥିବେ। ଆଉ ଆଜି ଆମେ ଗୁଟେ ପଞ୍ଜାବର ଢାବାକେ ଆଇଛୁଁ ଖାଇବାର୍ ଲାଗି, ଆଉ ସେ ଭିଡିଓ ଆପଣଙ୍କୁ ଦେଖାମି। ଇହାଦେ ବର୍ତ୍ତମାନ ମୁଇଁ ଅମୃତସରର ଗୁଟେ ଢାବାରେ ଅଛେଁ, ଏଇଟା ଖାଇବାର୍ ଲାଗି। 2 ବାଜିଗଲାନ ବେଲେ ଟିକେ ଲଞ୍ଚ ଟିକେ କରିଦେମା, ତାରପରେ ଯିମା। ଇହାଦେ ଲାରୋମା ଢାବାରେ ଅଛେଁ, ଏଇଟା ଅମୃତସରର, ଏଇଟା ଆମର ଯେନ୍ଟା ବାଘା ବର୍ଡରକେ ଗଲା ରାସ୍ତାରେ ଅଛେ। ଏଠାନେ ଖାଇ ଖୁଆ କରି ଯିମା ସେନ୍କେ। ଆଉ ମାନେ କେନ୍ତା କାଣା ଖାଇବାରଟା ଦେବେ ଦେଖମା। ଆଉ ଇ ଜାଗାରେ ଆଉ ଗୁଟେ ଜିନିଷ୍ ବି ଅଛେ, ଆମର ଗାଲେ ପୁରା ଇଣ୍ଡିଆ ଫ୍ଲାଗ କାଟି ଦେବେ କଲର୍ରେ। ତାରପରେ ଏଇଠାନେ ଫ୍ଲାଗ ମାନେ ବି ଅଛେ, ସବୁ ଧରିକି ଯାଇ ପାରବେ, କିନ୍ତୁ ଆମେ ତ ସେଠା ନାଇଁ କର୍ମା ସବୁ। ଆମେ ଏଟା ବାହାରେ ଖାଏମୁ, କାହିଁକି ଇନେ ବହୁତ ଥଣ୍ଡା ଲାଗୁଛେ, ଭିତରେ AC ଚାଲିଛେ ବେଲେ ଟିକେ ବେଶୀ ଥଣ୍ଡା ଲାଗୁଛେ, ଆଉ ବାହାରେ ଖରା କୁଚୁଛେ ବେଲେ ବାହାରେ ବସଲେ ଟିକେ ଗରମ ଲାଗ୍ବା ବୋଲିକିରି ଆମେ ଏଟା ବାହାରେ ବସଲୁନ। ଏଟା କ୍ୟା ବାହାରେ ମନା କରୁଛନ୍ ବୋଲେ ଭିତରକେ ଯିମା ବୋଲୁଛନ୍ ବେଲେ ଠିକ୍ ଅଛେ, ଭିତରକେ ଯିମା। ଥଣ୍ଡା ଲାଗଲେ ଲାଗୁ ପଛେ ଭିତରେ ଖାଏମା। ଚାଲ, କେନ୍ତା କାଣା ଖାଏମା। କାଣା ଖାଏବ ତମେ? କାହାକେ? ଭିତରକେ ଚାଲ ରେ। ବାହାରେ ବସିଥିନୁ ବେଲେ ଗରମ ଲାଗଲା, ଫେର୍ ଭିତରେ ପଳେଇନୁ, ଫେର୍ ଥଣ୍ଡା ଲାଗଲା। ବେଲେ ଏଇଟା ଭିତରେ ପଳେଇମା, ଥଣ୍ଡା ଲାଗଲା ଲାଗୁ, ଫେର୍ ଭିତରେ ଖାଏମା ଏଇଟା। ଏଇଟା ରଜତ ଆଜ୍ଞା। ଏଇଟା ଗୋଟେ ଆମର ଆଜ୍ଞା ଅଛନ୍। ଆଜ୍ଞା, क्या खाएगा? रोटी। और क्या? रोटी। ये कौन आके? ତ ଆର୍ ଆଗେ ପରେ ନାଇଁ କହୁନ ଆଜ୍ଞା। ବି ନାଇଁ, ଏ ଶୀତେ ମରମୁ। ଦେଖो, ये क्या बा? आप भी कुछ बोलो। ଖାନା ଆସଲେ ଲଗେଇଦେମା, ଦେଖମା ଭିଡିଓ। ଆଉ ପଦେ କଣ ଭିଡିଓ ଚାଲିଛେ ଏଟା। खाना लगेगा तो बात बनेगा, क्या क्या खाना होगा। 140 का थाली है। हाँ। नान है क्या? नहीं, रोटी है। 140 ଟଙ୍କାର ଖାନା ଏଇଟା, ଦେଖି ପାରୁଥିବ କେନ୍ତା ହଉଛେ। କୁହୁଲି ଆଉଛେ। ପୁରା କୁହୁଲି ହଉଛେ। ଦେଖି ପାରୁଥିବ ନାଇଁ, ଖାଇ ପାରୁଥିବ କହ। ନାଇଁ, ନାଇଁ। ଖାଇ ଆଉଛେ। ଖାନା କେନ୍ତା ଲାଗୁଛେ? ଏକ ନମ୍ବର, ଇହାଦେ ଦେଖ। 140 ଟଙ୍କା ଦେଲେ ବାଧବା କି କେନ୍ତା? ନାଇଁ ବାଧେ, ନାଇଁ ବାଧେ। 140 ଟଙ୍କା ଦେଇକି ଆର୍ ଖାଉଛୁ ଏଇଟା ପୁରା। ଏଇଟା ଆମର ହେଲେ ଏଇଟା 80 ଟଙ୍କା, 100 ଟଙ୍କା ହେବା। ଅଧିକା ରେଟ୍ରେ ଅଛେ। ଏ ଭଲ୍ ଲାଗୁଛେ ଟେଷ୍ଟଟା, ଖାଇଲେ ଜଣା ଯିବା। ଚାଲ, ଖାଏମା, ଖାଇବାର ଷ୍ଟାର୍ଟ କରମା। ନୁନ୍ ମିର୍ଚା, ନୁନ୍ ମିର୍ଚା, ନୁନ୍ ମିର୍ଚା ଅଛି। ओ भाई साहब, थोड़ा नमक और मिर्ची लाओ। ସଭେ ପୁରା ପୁଛି ପୁଛା କରି ଖାଇ ଆର୍ ଭୁକା ସୁସା ଭାଇ। ଇଆଡ଼େ ରଜା ତ ପୁରା 4 ଦିନ ନି ଖାଇଲା ଖାଉଛେ। ସଭେ ପୁଛିକରି ଖାଇଛନ୍, ଖାଲି ମୁଇଁ ଖାଇ ନି ପାରନି। ମୋର ଥୁଆ ହେଇଛେ ଏଇଟା। ତାର ଗୁଟେ ମାନେ ତ ମୁଠେ ମୁଠେ ଧରିକିରି ଆଇକିରି କୁଟି ଦେଲେନ ଏନ୍ତାଟା। ମୁଇଁ ବି ଧରସି ବୁଝିଲେ ଧରିକିରି ପଲାମି। ମୁଁ ପୁରା ଏଇନେ ପୁରା ଦୁଇ ମୁଠା କୁଟି ଦେଇଛେଁ, ପୁରା ଫୁଲ୍ ଭାଇବର ହେଇଛେ। ଖାଇ ଖୁଆ ସାରନୁ ଯା, ଇହାଁ ଗାଲେ ଟାଟର ଲଗ ବୋଲିକିରି କହୁଛନ୍, ଆମେ ନାଇଁ ଲଗଉଁ, ଏତ୍କା ଟଙ୍କା ନେଇଯାଉଛନ୍। ସେ ବାହାରେ ଲଗାମୁ, ଯାଉଛୁ। ଏଠାନେ ସବୁ ମିଲୁଛେ ଦେଖ, କିନ୍ତୁ ଆମେ ଏଠାନେ ନାଇଁ କାଟୁ, ବାଘା ବର୍ଡର ସାମ୍ନାରେ କାଟମା। ଠିକ୍ ଅଛେ, ରଖୁଛେଁ, ଫେର୍ ଦେଖା ହେମା ନେକ୍ସଟ ଭିଡିଓରେ କାଲକେ। ଭିଡିଓକେ ଲାଇକ୍ କର, ସେୟାର କର, କମେଣ୍ଟ କର। ରଖୁଛେଁ, ବାଏ।